ହ୍ୟାଲୋ, ହାଇ, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଜି 5 ତାରିଖ, ଜାନୁଆରୀ 5 ତାରିଖ, 2021। ତ 4 ଦିନ ପଲେଇ ଗଲାନ ଇ ଇୟରର। ମୋର୍ ତ ଦିନ ମାନେ ଭଲ୍ ଯାଉଛେ, ଆପଣ ମାନଙ୍କର ଦିନ ମାନେ କେନ୍ତା ଯାଉଛେ ମତେ ବତାବେ କମେଣ୍ଟ କରିକିନା। ଆଉ ମୋର୍ ଫ୍ରେଣ୍ଡର କାଲି ବର୍ଥଡେ ଥିଲା, ସେ ତ ମହାପୁରୁଷ କାଲି ବର୍ଥଡେ ପାର୍ଟିଟା ନି ଦେଇ, ବେଲେ ମୁଇଁ ତାକେ ଗିଫ୍ଟ ବି ନି ଦିଏଁ। ଆଉ ଆକ୍ଚୁଆଲି ଇଟା ହେଇଛେ କଥା କି ସେ ତାର୍ ବର୍ଥଡେଟା ମଣ୍ଡେ ଦିନ ପଡୁଥିଲା, ଆମେ ବର୍ଥଡେ ସେଲିବ୍ରେଟ କରବାର ପ୍ଲାନିଂ ନି ଥାଇ, କାଏଁଯେ କି ମଣ୍ଡେ ଆମେ ଦୁଇ ଜଣ ଫାଷ୍ଟିଂ କରସୁଁ, ତ ପାର୍ଟିଟା କିଏ ଖାଏବା? ହେଇ ହିସାବ ଥି ମୁଇଁ ଟିକେ ବର୍ଥଡେ ତାର୍ ଗିଫ୍ଟଟା ବି ଲେଟ୍ ଅର୍ଡର କରିଥିଲି, ବେଲେ ହେଟା ଆଇ ଯାଇକିନା ପହଞ୍ଚିଛେ। ମୁଇଁ ଆପଣ ମାନକେ ଦେଖଉଛେ କି କାଣା ମୁଇଁ ତାର୍ ଲାଗି ଗିଫ୍ଟ ଅର୍ଡର କରିଥିଲି କା, କାଣା କାଣା କହି ପକାସି ଟିକେ ହଡ଼ବଡ଼ି ଥି। ବେଲେ ଗିଫ୍ଟ ଅର୍ଡର କରିଥିଲି, ହେଟା ଆଇ ଯାଇଛେ ଆଜ୍ ଫାଇନାଲି। ତ ଦେଖୁନ୍, ଇଟା ଆଇଛେ, ମୁଇଁ ଖୁଲିକିନା ଆପଣ ମାନକେ ଦେଖଉଛେଁ। ଇଟା ଏନ୍ତେ ବି, ଏନ୍ତେ ଥି ତ ମୁଇଁ ନି ଦିଏଁ ତାକେ ଜରି ରଙ୍ଗେ। ଇଟାକେ ଖୁଲମା, ଆଉ ମୁଇଁ ତାକେ ବଢ଼ିଆ ସେ ପୁରା ଗିଫ୍ଟ ପ୍ୟାକିଂ କରଲା ଲେଖେ ପ୍ୟାକ୍ କରିକିନା ହେତାକେ ଦେବି। ବେଲେ ହେନ୍ତେ ବି ମୁଇଁ ଖୁଲିଥିତି। ଆଉ ଆପଣ ମାନଙ୍କର ସାଙ୍ଗେ ତ ସବୁ ଜିନିଷଟା ସେୟାର କରସି ମୁଇଁ ମୋର୍ ଲାଇଫର, ବେଲେ ଇଟା ବି ସେୟାର କରବି ଭାବଲି। ଆଉ ଆପଣ ମାନକେ ଦେଖଉଛେଁ, ଆପଣ ମାନେ ବତାବେ ତାର୍ ବର୍ଥଡେ ଗିଫ୍ଟ କେନ୍ତା ଲାଗୁଛେ ଆପଣ ମାନକେ। ମତେ ତ ଭଲ୍ ଲାଗଲା, ମତେ ଭଲ୍ ଲାଗଲା ବେଲେ ମୁଇଁ ଅର୍ଡର କରିଛେଁ। ଆଉ ଦେଖୁନ୍, ଆମର୍ ହିରୋଇନକେ ବି ପସନ୍ଦ ଆସବାର କଥା, ବାକି ମତେ ବହୁତ ଭଲ୍ ଲାଗଲା। ସିମ୍ପଲ ଅଛେ ଆଉ ଭଲ୍ ଅଛେ। ଦେଖୁନ୍ କେନ୍ତା ଅଛେ, ଭଲ୍ ଲାଗୁଛେ। ଇଟା କଟନ ଏ, ଆଉ ଇନେ ଏମ୍ବ୍ରଏଡରୀ ହେଇଛେ। ଇଟା ପୁରା ମାନେ ପିଓର କଟନ ଏ, ଏମ୍ବ୍ରଏଡରୀ ହେଇଛେ ଆଉ ବଢ଼ିଆ ଲାଗୁଛେ, ମତେ ତ ବହୁତ ଭଲ୍ ଲାଗଲା। ଆଉ ଦେଖୁନ୍ କେନ୍ତା ଲାଗୁଛେ ଯେ ପିନ୍ଧଲେ ବହୁତ ହି ସୁନ୍ଦର ଲାଗବା। ବେଲେ ଦେଖଲେ ଡ୍ରେସ, ଆଉ ମୁଇଁ ତାକେ କହେବି କି ସେ ପିନ୍ଧିକିନା ବି ଥରେ ଫଟୋ ପଠାବା, ମୁଇଁ ଆପଣ ମାନକେ ଦେଖାବି କେନ୍ତା ଦିଶୁଛେ। ତ ଫ୍ରେଣ୍ଡସ୍, ଇନେ ଆମେ ଆସି ଯାଇଛୁଁ ରେଷ୍ଟୁରାଣ୍ଟ। ମୋର୍ ଫ୍ରେଣ୍ଡ ପାର୍ଟି ଦଉଥିଲା ମତେ, ଆଉ ବାକି ଆଉ ବି କିଛିଟା ଫ୍ରେଣ୍ଡ ଆସବାର ଥିଲେ, ସେମାନେ ନିହା ଆସନ୍, ଆମେ ଦୁଇ ଜଣ ହିଁ ପହଞ୍ଚିଛୁଁ। ତ ଟିକେ ଭାବଲୁ ଟିକେ ସୁପ୍ ପିଉଥାଉଁ, ଆମର୍ ବକର୍ ବକର୍ ବି ଚଲିଛେ, ଆଉ ଇଆଡ଼େ ପାର୍ଟି ବି ଚାଲିଛେ ଆମର୍। ଏଖେନ୍ ଆକ୍ଚୁଆଲି ଆମେ ଇଟା ଗୁଟେ ଅଲଗା ରେଷ୍ଟୁରାଣ୍ଟନେ ଅଛୁଁ, ଇନେ ଆମକେ ଟିକେ ପସନ୍ଦ ନି ଆସଲା। I mean, ହେ ଜାଗାରେ ଆମର୍ ଛଡ଼ା ଆଉ କେହି ବି ନି ଥାଇ, ପୁରା ଫାଙ୍କା ଥିଲା, ମାନେ ଖାଲି ଥିଲା ରେଷ୍ଟୁରାଣ୍ଟଟା। ଇଟା ଦେଖୁନ୍ ଆମର୍ ସୁପ୍, ଭେଜ୍ ମଞ୍ଚାଉ ସୁପ୍ ପିଇଥିଲୁ ଆମେ। ଆଉ ତାପରେ ଟିକେ ଫଟୋ ଫୁଟା ଉଠେଇ ପକାଲୁ। ତାପରେ ଫାଇନାଲି ଆମେ ଡିସାଇଡ୍ କଲୁ କି ଗୁଟେ ଅଲଗା ରେଷ୍ଟୁରାଣ୍ଟକେ ଯିମା, କାଏଁଯେ କି ସୁପ୍‌ଟା ବି ଆମକେ ଏତେ ଭଲ୍ ନି ଲାଗଲା ଇନେ। ଆମେ ଯାଇଥିଲୁ ଫାର୍ଷ୍ଟ କିଚେନ୍, ଯେନ୍ଟା କି ଆମର୍ ସୁନ୍ଦରଗଡ଼ର ପୁରୁଣା ବସ୍ ଷ୍ଟାଣ୍ଡ ପାଖାପାଖି ଛକ୍ ଯେନ୍ ଗୁଟେ ଅଛେ, ରାଉରକେଲା ଛକ୍, ହେନେ ଅଛେ। ତ ଇନୁ ଆମେ ବାହାରି ଗଲୁ ରେଷ୍ଟୁରାଣ୍ଟନୁ। ଏଖେନ୍ ପହଞ୍ଚି ଗଲୁ ଟ୍ରାଇବ୍ସନେ। ଟ୍ରାଇବ୍ସରେ ଆମେ ଫାଇନାଲି ଡିନର କରିଥିଲୁ। ଆଉ ସେନେ ଆପଣମାନକେ ଦେଖାବି ଟ୍ରାଇବ୍ସ କେନ୍ତା ଅଛେ। ଇଟା ଗୁଟେ ହଉଛେ ଟ୍ରାଇବାଲ ଥିମ୍ ବେସ୍ଡ ରେଷ୍ଟୁରାଣ୍ଟ, ଯେନେ କି ଭିତରର୍ ଇଣ୍ଟେରିୟର ସବୁ ଟ୍ରାଇବାଲ ମାନକର୍ ଯେନ୍ତା ସବୁ ଥିସି ନା, ତାଙ୍କର୍ କଲଚର, ତାଙ୍କର୍ ଲାଇଫଷ୍ଟାଇଲ, ହେ ସବୁ ଟାଇପର ଇଟାକେ ଡେକୋରେଟ ହେଇଛେ। ଦେଖୁନ୍, ବାହାରଟା ବି କେତେ ସୁନ୍ଦର ଅଛେ, ଆଉ ଭିତରଟା ତ ମୁଇଁ ଆପଣମାନକେ ଦେଖଉଛେଁ କେନ୍ତା ଅଛେ। ଦେଖଲେ ତ ରେଷ୍ଟୁରାଣ୍ଟ, ଏଖେନ୍ ଆମେ ପହଞ୍ଚି ଯାଇଛୁଁ, ଭିତରେ ବସି ଯାଇଛୁଁ, ଆମର୍ ଅର୍ଡର କରବାର୍ ଲାଗି ପ୍ଲାନିଂ ଚାଲିଛେ। ଇନେ ଆମର୍ ଦୁଇ ଜଣଙ୍କ ପୁରା ଡିସ୍କସନ୍ ଚାଲିଥିଲା ଜୋରଦାର କି କାଣା ଅର୍ଡର କର୍ମା, କେନ୍ଟା ବେଶୀ ଟେଷ୍ଟି ଲାଗ୍ବା, କେନ୍ଟା ମାନେ ଖାଏମା, ଇଟା ଖାଇଥିଲା ସେଟା ଖାଏମା, ଇଟା ନିହା ଖାଉଁ, ଇଟା ଖାଉଁ, ଏନ୍ତା କରିକିନା ଆମର୍ ଡିସ୍କସନ୍ ଚାଲିଥିଲା। ଆଉ ଡେଜର୍ଟର ଟିକେ ରେଟ୍ ଦେଖୁଥିଲୁ, ଗୁଲାବ ଜାମୁନର 80 ଟଙ୍କା ଲେଖା ଥିଲା ବେଲେ ମୁଇଁ ତ ଧସ୍କି ପଡ଼ଲି। ଆକ୍ଚୁଆଲି ଆମେ ଦୁଇଟା ଧସ୍କି ପଡ଼ଲୁ, ହସା ବି ଲାଗିଗଲା। ଆଉ କ୍ୟାନସେଲ୍ ବି କରିଦେଲୁ ଗା, ମେଣ୍ଟାଲି କ୍ୟାନସେଲ୍ କରିଦେଲୁ କି ଖାଇବାର୍ ନିନ କହିକିନା ଏତେ ରେଟ୍ ଦେଇକି। କାଁଜେ କି ଆମେ 90 ରୁପିସ୍‌ରେ ଗୁଲାବ ଜାମୁନ ପ୍ୟାକେଟ୍ ଘିନିକିନା ଘରେ ବନେଇ ପକଉଛୁ 50-60ଟା, ଆଉ ଏନେ 80 ଟଙ୍କା ଦେଇକିନା ଦୁଇଟା ଗୁଲାବ ଜାମୁନ ଚାନ୍ସ ନିନ। ତ ଦେଖୁନ୍, ଆମର୍ ଇନେ ପ୍ଲାନିଂ ଚଲିଛେ, ଇଟା କର୍ମା, ସେଟା କର୍ମା, ଅର୍ଡର କରବାର୍ ପୁରା ସରଗରମ ଆଲୋଚନା ଚଲଲା ଆମର୍ ଅଧା ଘଣ୍ଟା ପାଖାପାଖି, କାଣା ଖାଏମା, କାଣା ନି ଖାଉଁ। ହେତ୍କି ଭିତରେ ୱେଟର ଭାଇ ଆନିକିନା ପାଏନ୍ ଦେଇଦେଲେ। ଦେଖୁନ୍, ଆମର୍ ପୁରା କ୍ଲାସ୍ ଚଲିଛେ, ଇଟା ପୁରା ଟ୍ୟୁସନ୍ ଚଲିଛେ। ଇନେ ୱେଟର ଆସି ଯାଇଥିଲେ, ମୁଇଁ ତାଙ୍କେ ବୁଝଉଥିଲି। ଦେଖୁନ୍, କେନ୍ତା ଅଭିନୟ କରି କରି ବୁଝଉଛେଁ ତାଙ୍କେ, ଖାନା କେନ୍ତା ବନାବେ କହିକିନା, ଆଉ କେନ୍ ଜିନିଷଟା କେନ୍ତା ଆମକେ ଦରକାର, ହେଟା ମୁଇଁ ତାଙ୍କେ ବୁଝଉଥିଲି। ତ ସେ ଟୁକେଲଟା ବି ଯେ ପଛାଡ଼େ ଥିଲା, ସେ ବି ଟିକେ ଆସିକିନା ଅଟକି ଯାଇଥିଲା କି କାଣା ଏତ୍କି ବୁଝଉଛନ୍ କହିକିନା। ତାପରେ ଆମର୍ ଫାଇନାଲି ଫାଇନାଲ୍ ହେଇଗଲା କି ଆମେ କାଣା କାଣା ଅର୍ଡର କର୍ମୁ। ମୁଇଁ ତାଙ୍କେ ବତଉଥିଲି, ୱେଟର୍‌କେ ବୁଝଉଥିଲି, କାଁଜେ କି ଆମେ ଦୁହି ଜଣ ଟିକେ ଫୁଡି ଆଉଁ, ଆଉ ଟିକେ ଚୁଜି ବି ଆଉଁ ଖାନାଥି। ଆମର୍ ଟିକେ ପସନ୍ଦ ଅଲଗା ଥିସି, ସୋ ଆମେ ବତେଇଦେଲୁ ତାଙ୍କେ। ଆଉ ଇନେ ଆମର୍ ଟିକେ ମସ୍ତି ମଜାକ ଚାଲିଥିଲା, କାଁଜେ କି ଝୁମନ୍ ମୋର୍ ଫ୍ରଣ୍ଟରେ ହିଁ ଗ୍ଲାସ୍‌କେ ରଖିଦେଇଥିଲା, ଆଉ ମୋର୍ ଚେହେରାଟା ନି ଦିଶୁଥିଲା, ଜବକି ମୁଇଁ ହିଁ ବ୍ଲଗର୍ ଆଏ, ମୁଇଁ ଭିଡ଼ିଓ ବନଉଛେଁ ବେଲେ ହେଥିଲାଗି ଟିକେ ହସା ଲାଗିଗଲା, ଆମେ ଟିକେ ଫନ୍ କରି ପକାଲୁ। ଆଉ ଇନେ ଆମର୍ କଥାବାର୍ତ୍ତା ଚଲିଛେ ବର୍ଥଡେ ଲାଗି। ଆଉ ଆପଣମାନେ ତ ଜାନିଥିବେ, ସେ ବର୍ଥଡେ ଲାଗି ନି, ଆକ୍ଚୁଆଲି କାଣା ହେଲା ନା, ଆପଣମାନେ ନର୍ମାଲି ଜାନିଥିବେ କି ଟୁକେଲ୍ ଟୁକେଲ୍ ଯେତେବେଲେ ମିଶିଯିସନ୍, ଫ୍ରେଣ୍ଡ ଫ୍ରେଣ୍ଡ, ତ କେତେ ବକର୍ ବକର୍ ହେସନ୍। ତ ହେଇ ବକର୍ ବକର୍ ଚଲିଥିଲା ଆମର୍ ଇନେ ଖାନା ଜବ୍ ତକ୍ ନିହା ଆସେ ତବ୍ ତକ୍। ମୋର୍ ଫ୍ରେଣ୍ଡ ତାର୍ ଷ୍ଟୋରି ସୁନଉଥିଲା, ଯେତ୍କି ଦିନୁ ଆମେ ମିଟ୍ ନି କରିଥାଇ, ଦିନେ ଦୁଇ ଦିନୁ, ହେତାର୍ ଭିତରେ ଯେତ୍କି ଯାହା ଯାହା ହେଇଥିଲା, ସେ ମତେ ତାର୍ ଷ୍ଟୋରି ସୁନଉଥିଲା। ଆଉ ଇନେ ମୋର୍ କାରନାମା ଦେଖୁନ୍, ମୁଇଁ କାଣା କରୁଛେଁ। ମୁଇଁ ଏନ୍ତା ହିଁ କରସିଁ, ଯେବେ ବି ରେଷ୍ଟୁରାଣ୍ଟ ଯିସିଁ, ସବୁ ଟିସୁ ପେପର୍ ସାରିଦେସି ହେନୁର୍। ମାନେ କି ଖାନା ଖାଇବାର ଆଗରୁ ମୁଇଁ ସବୁ ଟିସୁ ପେପର୍ ଥି କାଣା କାଣା କରିକିନା ସାରି ଦେଇଥିସି। ଇନେ ଦେଖୁନ୍, ମୋର୍ ଖୁଡ଼ପାତି ବୁଦ୍ଧି, ମୁଇଁ କାଣା କରୁଛେଁ, ନିହଲା ବୁଦ୍ଧି, ମାନେ ଏନ୍ତା ହିଁ କରୁଥିସି ମୁଇଁ। ସବୁବେଲେ ରେଷ୍ଟୁରାଣ୍ଟ ଗଲେ ଏନ୍ତା କରସି। ଆଉ ସେ ୱେଟର୍ ମାନେ ଯେନ୍ମାନେ ଥିସନ୍, ମତେ ଟିସୁ ପେପର୍ ଆନିକିନା ଦେଇ ଦେଇକିନା ଥକି ଯିସନ୍, ମୁଇଁ ସବୁ ଟିସୁ ପେପର୍ ସାରିଦେସି। ଆଉ ଇ ମୋର୍ ସାଇଡ଼୍‌ରେ ଯିଏ ବଇଛେ, ହେ ବି ହେନ୍ତା ଏ। ଆମେ ପୁରା ଟିସୁ ପେପର୍ ଧୁମ୍ ସାରସୁଁ ରେଷ୍ଟୁରାଣ୍ଟ ଗଲେ। ଏଖେନ୍ ଇନେ ମୁଇଁ ପୁରା ତାର୍ କଥା ଶୁନି ଶୁନି ଥକି ଯାଇଥିଲି ବେଲେ ମୁଡ଼େ କାନେ ହାତ୍ ଦେଇକିନା ବଇ ଦେଇଛେଁ ଦେଖୁନ୍। ଆଉ ସେ ତାର୍ ଫିର୍ ବି ନିହା ସରେ, ବକର୍ ବକର୍ ତାର୍ ଚଲେଇଛେ ସେ। ଆଉ କାଏଁ କରବ ଗା, ସାଙ୍ଗମାନେ କଥା ଲାଗୁସନ୍ ବେଲେ ଟିକେ ଇଣ୍ଟରେଷ୍ଟ ଦେଇକିନା ଶୁନବାର୍ ଲାଗି ପଡ଼୍ସି, ନାହେଲେ କୁଟବା ଧରିକିନା ମତେ ମୁହଁ ଫେସ୍କେଇକିନା ବଇଥିବ ବେଲେ ଟିକେ ହେନ୍ତା ହେସି ବେଲେ ମୁଇଁ ଟିକେ ଫର୍ମାଲିଟି ମେଣ୍ଟେନ୍ କରିଦଉଛେଁ, ହେନ୍ତା କଥା ନୁହେଁ। ଫ୍ରେଣ୍ଡ ଫ୍ରେଣ୍ଡ ଭେଟ୍ଲେ ଟିକେ ହେନ୍ତା କଥା ଲାଗି ହେଇଯିସି, ସଭେ ଜାନୁଥିବେ, ଟୁକେଲ୍ ମାନେ ତ ଟିକେ ବେଶୀ ହିଁ କଥା ଲାଗସନ୍। ଆମେ କଥା କୁଥି ଲାଗିକିନା ଇନେ ଟିକେ ଫଟୋ ଫୁଟା ଉଠା ଉଠି ହେଇଛୁଁ। ସେନୁ ଆମର୍ ଖାନାଟା ଫିର୍ ବି ନି ଆଇଥାଇ, ଏଖେନ୍ ଦେଖୁନ୍ ଆଇଗଲା ଖାନାଟା। ଆମେ ଜଷ୍ଟ ହେନ୍ତା ଡିସ୍କସ୍ କରୁଥିଲୁ କି ଲେଟ୍ କରୁଛେ କହିକିନା ଆନି ପକାଲେ ଖାନାଟାକେ। ଦେଖୁନ୍ ଇନେ ତାର୍ ବୁଦ୍ଧି, ମୋର୍ ସାମ୍ନାରେ ନ ସେ ଫୋନ୍‌କେ ମଢ଼େଇ ଦେଇଛେ, ତାର୍ କେନ୍ ଫ୍ରେଣ୍ଡକେ ଭିଡ଼ିଓ କଲିଂ କରୁଥିଲା ବେଲେ ଏଥି ଫେର୍ ମୁଇଁ ତାକେ କହିଛେଁ କି କାଣା ବେ ଏନ୍ତା ଫୋନ୍‌କେ ମଢ଼େଇ ଦେଇଛୁ ବେଲେ ଇଟା ଫେର୍ ଫୋନ୍‌କେ ଥୁଇଦେଲା ସେ। ଆଉ ଇନେ ଆମର୍ ଚାଉମିନ୍ ଆସିଯାଇଛେ। ଆମେ ଅର୍ଡର କରିଥିଲୁ ଗାର୍ଲିକ୍ ନାନ୍ ଆଉ ମିକ୍ସ ଭେଜ୍ ସ୍ପେଶାଲ୍ ଚାଉମିନ୍, ତାପରେ ମସରୁମ୍ ଦୋ ପିଆଜା ଅର୍ଡର କରିଥିଲୁ, ଭେଜ୍ କୁନ୍ଦନ ମସାଲା ଅର୍ଡର କରିଥିଲୁ, ଆଉ ଲାଷ୍ଟରେ ବି ଗୁଟେ ଜିନିଷଟେ ପିଇଛୁଁ, ଯେନ୍ଟାକି ମୁଇଁ କେବେ ବି ନି ପିଏଁ, କୋଲ୍ଡ ଡ୍ରିଙ୍କ। ମୁଇଁ ବିଲକୁଲ ପସନ୍ଦ ନି କରେ କୋଲ୍ଡ ଡ୍ରିଙ୍କ, ବଟ୍ ହେଦିନ ପିଇ ପକାଲି ଆଉ ବହୁତ ୟମି ଲାଗଲା ମତେ। ବାକି ଫିର୍ ବି ମୁଇଁ କହେବି କି କୋଲ୍ଡ ଡ୍ରିଙ୍କ ଭଲ୍ ଜିନିଷ୍ ନୁହେଁ, ନି ପିଇବାର୍ କଥା କୋଲ୍ଡ ଡ୍ରିଙ୍କ। ତ ଇନେ ଦେଖୁନ୍, ଆମର୍ ବାକି ଖାନା ଆଇଯାଇଛେ। ଚାଉମିନ୍ ତ ଖାଇ ସାରିଥିଲୁ ଷ୍ଟାର୍ଟର୍‌ରେ, ତ ଆମର୍ ନାନ୍ ଆଉ ଦୁଇଟା କରି ଯେନ୍ ଅର୍ଡର କରିଥିଲୁ, ହେଟା ଆଇଯାଇଛେ। ଇନେ ଆମେ ପୁରା ଖାନାର ଲୁତ୍ଫ ଉଠେଇ ଉଠେଇକିନା ଖାନା ଖାଉଛୁ ପୁରା, ଉଫ୍ ମସ୍ତ ଲାଗୁଛେ କହିକିନା। ହେଥିରେ ବି ଦେଖ, ଆମର୍ ବକର୍ ବକର୍ ନିହା ସରେ, ଆହୁରି ନିହା ସରେ, ଚଲିଛେ ନ। ବେଲେ ଇନେ ଆମେ ଖାନା ଏନ୍ଜୟ କରୁଛୁଁ। ଆପଣମାନେ ବି ଚାହିଁଲେ ଆସିପାରବେ ଇନକେ। ଆମେ ଯେତ୍କି ଖାନା ଖାଇଲୁ, ହେ ହିସାବରେ ଆମର୍ ବିଲ୍ ବହୁତ ହି କମ୍ ଆସିଥିଲା। ମତେ ତ ବହୁତ ଭଲ୍ ଲାଗଲା। ଇନେ ଦେଖୁନ୍, ଆମେ ଆମର୍ ମସାଲା କୋଲ୍ଡ ଡ୍ରିଙ୍କ ପିଉଛୁଁ। ବହୁତ ହି ଟେଷ୍ଟି ଥିଲା, ସିରିୟସଲି ବହୁତ ଟେଷ୍ଟି ଥିଲା। କିନ୍ତୁ କୋଲ୍ଡ ଡ୍ରିଙ୍କ ନି ପିଇବାର୍ କଥା, ମୁଇଁ ଫିର୍ ସେ କହୁଛେଁ, ଯେତ୍କି ହେବା ଇ ସବୁ ଜିନିଷ୍ ଆଭଏଡ୍ କରବାର୍ କଥା। ଇ ରେଷ୍ଟୁରାଣ୍ଟକେ ମୁଇଁ ଆଗରୁ ବହୁତ ଥର ଆସିଛେଁ, ଲେକିନ୍ ବ୍ଲଗ୍ କରବାର୍ ବାଦ୍ ଇଟା ଫାର୍ଷ୍ଟ ଟାଇମ୍ ଆସିଛେଁ, ତ ଆପଣମାନଙ୍କର ସାଙ୍ଗେ ରିଭ୍ୟୁ ସେୟାର କରିଦଉଛେଁ। ଇ ରେଷ୍ଟୁରାଣ୍ଟଟା ଗୋଟେ ଟ୍ରାଇବାଲ୍ ଥିମ୍ ବେସ୍ଡ ରେଷ୍ଟୁରାଣ୍ଟ ଆଏ, ଯେନେ କି ଆପଣମାନକେ ବହୁତ ହି ଭଲ୍ ଲାଗବା ବସିକି ଖାଇବାର୍ ଲାଗି। ଆଉ ବିଲ୍ ବି ଠିକ୍ ଠାକ୍ ହି ଆଏସି, ମାନେ ବହୁତ ଏକ୍ସପେନ୍ସିଭ୍ ନି ଆସେ। ଆଉ ଖାନାର କ୍ୱାଲିଟି କ୍ୱାଣ୍ଟିଟି ବହୁତ ବଢ଼ିଆ ଅଛେ। ଆପଣମାନେ ଚାହିଁଲେ ଇନକେ ଆସିପାରବେ ନିଜର ଫ୍ୟାମିଲି ସାଙ୍ଗେ, ଫ୍ରେଣ୍ଡସ୍ ସାଙ୍ଗେ ଆଉ ଏନ୍ଜୟ କରିପାରବେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ମୁଇଁ ଘରକେ ପଲେଇ ଆସିଛେଁ ଆଉ ପାର୍ଟି ଆମର୍ ସରି ଯାଇଛେ। ବଟ୍ ପାର୍ଟି ବାଦ୍ ଫେସ୍‌ର କେନ୍ତା କେୟାର କରବାର୍ କଥା, ହେଟା ମୁଇଁ ଆପଣମାନକେ ବତେଇଛେଁ। ମୁଇଁ କାଁଜେ କି ମେକଅପ୍ କରିଥିଲି, ତ ମେକଅପ୍‌କେ ରିମୁଭ୍ କରବାର୍ ବି ବହୁତ ଜରୁରୀ ଏ। ଇନେ ଦେଖୁନ୍, ମୁଇଁ ଟୋନର୍ ସ୍ପ୍ରେ କରିଦେଇଛେଁ ଫେସ୍‌ରେ। ଇଟାକେ ମୁଇଁ ଡବଲ୍ ପାର୍ଟରେ କରବି। ଫାର୍ଷ୍ଟ ପାର୍ଟରେ ମୁଇଁ ଫାର୍ଷ୍ଟ ଗୁଟେ ରାଉଣ୍ଡ ଟୋନର୍ ଆପ୍ଲାଏ କରିଛେଁ ଫେସ୍‌ରେ ସ୍ପ୍ରେ କରିକିନା। ଇଟା ୱେଟ୍ ୱାଇପ୍ସରେ ଫେସ୍‌କେ ଜେଣ୍ଟଲି କ୍ଲିନ୍ କରୁଛେଁ। ବେଶୀ ରଗଡ଼ି ରଗଡ଼ି କିନା କରବାର୍ ନିନ, ସଫ୍ଟଲି କରବାର୍ ଅଛେ, ବଟ୍ ଫେସ୍‌କେ କ୍ଲିନ୍ କରବାର୍ ବହୁତ ଜରୁରୀ ଏ। ତ ଏଖେନ୍ ମୁଇଁ ମୋର୍ ମେକଅପ୍ ରିମୁଭ୍ କରୁଛେଁ। ମେକଅପ୍ ରଖିକିନା ଫେସ୍‌ରେ କେବେ ବି ନି ଶୁଇବାର୍ କଥା। ଆଉ ସବୁଠୁ ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ ଏ, ମେକଅପ୍ କରୁନ୍ କି ନି କରୁନ୍, ରାତିରେ ସବୁଦିନ ଶୁଇବାର ଆଗରୁ ଫେସ୍‌କେ ଭଲ୍‌ସେ କ୍ଲିନ୍ କରବାର୍ ବହୁତ ଜରୁରୀ ଏ। କାଏଁଯେ କି ଦିନ ସାରାରେ ଆମର୍ ଫେସ୍‌ରେ ଡଷ୍ଟ ଲାଗିଥିସି, ପଲ୍ୟୁସନ୍ ଲାଗିଥିସି, ଘରେ ଥିଲେ ବି ଡଷ୍ଟ ପଲ୍ୟୁସନ୍ ଲାଗିଥିସି। ତ ହେଥିଲାଗି ଫେସ୍‌କେ ଭଲ୍‌ସେ କ୍ଲିନ୍ କରବାର୍ କଥା। ତ ଆଉ ମେକଅପ୍ କଲେ ତ ହେନ୍ତେ ବି କରବାର୍ କଥା। ଆଉ ମୁଇଁ ପାର୍ଟି ଦିନ ଟିକେ ମେକଅପ୍ କରିଥିଲି, ତ ହେଥିଲାଗି ମୁଇଁ ଫେସ୍‌କେ ଭଲ୍‌ସେ କ୍ଲିନ୍ କରୁଛେଁ। ଇନେ ଗୁଟେ ଥର୍ ମୁଇଁ ସ୍ପ୍ରେ କରିକିନା ଟୋନର୍ ଫେସ୍‌କେ କ୍ଲିନ୍ କରୁଛେଁ। ଲିପଷ୍ଟିକ୍ ବି ଭଲ୍‌ସେ କ୍ଲିନ୍ କରବି, I side ଭଲ୍‌ସେ କ୍ଲିନ୍ କରବି। ଦେନ୍ ମୁଇଁ ସେକେଣ୍ଡ ରାଉଣ୍ଡ ଆଉ ଥରେ କ୍ଲିନ୍ କଲି, କାଏଁଯେ କି ଟିକେ ହେଭି ମେକଅପ୍ କରିଥିଲେ ନା ଥରେରେ ଭଲ୍‌ସେ କ୍ଲିନ୍ ନି ହୁଏ। ତ ଇଟା ସେକେଣ୍ଡ ରାଉଣ୍ଡ ମୁଇଁ ଆଉ ଥରେ ସ୍ପ୍ରେ କରିକିନା ଫିର୍ ସେ ଫେସ୍‌କେ କ୍ଲିନ୍ କରୁଛେଁ। ଦେଖୁନ୍, ମୁଇଁ ନେକ୍ ପାର୍ଟ ବି କ୍ଲିନ୍ କରିଛେଁ, କାଏଁଯେ କି ମୁଇଁ ନେକ୍ ପାର୍ଟରେ ବି ମେକଅପ୍ କରିଥିଲି। ତ ସବୁଆଡ଼େ ଭଲସେ ମୁଇଁ କ୍ଲିନ୍ କରି ସାରଲା ପରେ ଇନେ ନେଇଗଲି ମୁଇଁ ଆଲୋଭେରା ଜେଲ୍, ଯେନ୍ଟା କି ମୋର୍ ଫେସ୍‌କେ ନରିଶ୍ କରବା। ଆଉ ଯେନ୍ ମେକଅପ୍ କରିଥିଲି, ଯେନ୍ ଯେତେ ହେଲେ ବି କେମିକାଲ୍ ଏ ନା, ତ ଫେସ୍‌ରେ ଟିକେ ଆଲୋଭେରା ଜେଲ୍ ଲଗାବାର କଥା ମେକଅପ୍ ଉତରାବାର ପରେ, କାଏଁଯେ କି ସେଟା ଫେସ୍‌କେ ସ୍ମୁଥ୍ କରବା। ଆଉ ସେଥିରେ ବହୁତ ସାରା ଭିଟାମିନ୍ ଥିସି, ଯେନ୍ଟା ଫେସ୍ ଲାଗି ବହୁତ ଭଲ୍ ଆଏ। ତ ମୁଇଁ ଆଲୋଭେରା ଜେଲ୍ ଲଗେଇକିନା ଫେସ୍ ମସାଜରରେ ଇନେ ଟିକେ 10 ମିନିଟ୍ସ ଲାଗି ଫେସ୍‌କେ ସ୍ମୁଥଲି ମସାଜ କରିଛେଁ। ତ ମୋର୍ ଯେନ୍ ପୋର୍ସ ମାନେ ଥିବେ, ହେଟା ରିଲାକ୍ସ ହେଇଯିବେ। ଫେସ୍‌ରୁ ଯାହା ବି ଆଉ ବାକି ଯେତ୍କି ଡଷ୍ଟ ପଲ୍ୟୁସନ୍ ଥିବା, ମେକଅପ୍ ଥିବା, ସେଟା ସବୁ ବାହାରି ଯିବା ଆଉ ଫେସ୍‌ଟା ରେଡ଼ିଏଣ୍ଟ ହେଇଯିବା, ଗ୍ଲୋ କରବା ଆଉ ସୁନ୍ଦର ଦିଶବା। 10 ମିନିଟ୍‌ର ମସାଜ ପରେ ଇନେ ମୁଇଁ ଆଲୋଭେରା ଜେଲ୍‌କେ ଫିର୍ ସେ ମୋର୍ ୱାଇପ୍ସରେ ପୁଛି ଦେଇଛେଁ। ତାପରେ ମୁଇଁ ଇନେ ନେଇଯାଇଛେଁ ମଏଶ୍ଚରାଇଜର। ମଏଶ୍ଚରାଇଜର ଆପ୍ଲାଏ କରିଦେବି ଫେସ୍‌ରେ, କାଏଁଯେ କି ମଏଶ୍ଚରାଇଜର ଏକ ତ ୱିଣ୍ଟର ଆଏ, ଆଉ ନର୍ମାଲି ବି ମଏଶ୍ଚରାଇଜର ଫେସ୍ ଲାଗି ବହୁତ ଜରୁରୀ ଆଏ। ସେଟା ମଏଶ୍ଚର ରଖ୍ସି ଫେସ୍‌ରେ, ଆମର୍ ଫେସ୍‌ର ସ୍କିନ୍ ବିଲକୁଲ ବି ଡ୍ରାଏ ନି ହେବାର କଥା, ସବୁବେଲେ ସ୍ମୁଥ୍ ଆଉ ସଫ୍ଟ ରହବାର କଥା। ଏଥିଲାଗି ମଏଶ୍ଚରାଇଜର ଆପ୍ଲାଏ କରବାର ବହୁତ ଜରୁରୀ ଆଏ। ମେକଅପ୍ ଆଗରୁ ବି ମଏଶ୍ଚରାଇଜର ୟୁଜ୍ କରବାର ଜରୁରୀ ଆଏ, ମେକଅପ୍ ପରେ ବି ମଏଶ୍ଚରାଇଜର ୟୁଜ୍ କରବାର ଜରୁରୀ ଆଏ, କାଏଁଯେ କି ଆମର୍ ସ୍କିନ୍‌କେ ସେଟା ଭଲସେ ରଖ୍ସି, କେୟାର କରସି ତାର୍। ତ ଆଉ ମଏଶ୍ଚରାଇଜର ଭଲ୍ ବ୍ରାଣ୍ଡର ୟୁଜ୍ କରବା ବି ବହୁତ ଜରୁରୀ ଆଏ। ତାପରେ ଇନେ ଦେଖୁନ୍, ମୁଇଁ ଲିପ୍ ବାମ୍ ଲଗେଇ ଦେଇଛେଁ। ଲିପ୍ସର କେୟାର ବି ବହୁତ ଜରୁରୀ ଆଏ। ଏଖେନ୍ ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍। ଫିର୍ ଦେଖା ହମା ଗୁଟେ ଧମାକେଦାର ବ୍ଲଗ୍ ସାଙ୍ଗେ। Bye bye.